ସର୍ବପ୍ରଥମେ ମୋର୍ ସମସ୍ତ କଳା ପ୍ରିୟ ଦର୍ଶକ ବନ୍ଧୁ ମାନକେ ମୋର୍ ଦିଲ୍ ସେ ନମସ୍କାର। ମୋର୍ ନାଁ ସତ୍ୟଜିତ, ମୋର୍ ଗାଁ ହଉଛେ ଖପ୍ରାମାଲ, ଯେନ୍ଟା କି ବଡ଼ବେହେରା ପାଖେ ଅଛେ। ମୋର୍ ଇଟା ଡିଷ୍ଟ୍ରିକ୍ଟ ହଉଛେ କଳାହାଣ୍ଡି, ମୋର୍ ବ୍ଲକ କୋକସରା, ମୋର୍ ପଞ୍ଚାୟତ ମୁସାପାଲି। ଆଉ ଆଜିର୍ ପ୍ରୋଗ୍ରାମ ହଉଛେ ଅଲସଦା। ଆମେ ନାଟ ପାର୍ଟି ହଉଛୁଁ ମା ଠାକୁରାଣୀ ନାଟ୍ୟ କଳା ଅନୁଷ୍ଠାନ ସରଗି ବେହେଲି। ଆଜିର୍ ଇ ଫଲସଦା ଗ୍ରାମର ପ୍ରୋଗ୍ରାମରେ ଇ ଯାତ୍ରା ପଡ଼ିଆରେ ଖୁବ୍ ଭଲ୍ ଲାଗୁଛେ। ଆରୁ ଆମେ ଯେନ୍ତା ସକାଲୁ ଆସ୍ଲୁ, ଆମର୍ ଖାଇବା ପିଇବା ଲେଗର୍ନୁ ସବୁ ବ୍ୟବସ୍ଥା ଖୁବ୍ ଭଲରେ କଲେ। ଆଜିର୍ ଇ ପ୍ରୋଗ୍ରାମଟା ହଉଛେ ଭାଇ ଜିଉନ୍ତା ଉପଲକ୍ଷେ, ଆମର୍ କୁନି କୁନି ଭାଇ ଭଏନ୍ ମାନେ, ଆମର୍ ଭଉଣୀ ମାନଙ୍କର ଏଇଟା ତାକର୍ ଉପଲକ୍ଷେ ଏଇଟା ହଉଛେ। ତ ବାକି ରାତିରେ ବି ଆମର୍ ଖାଇବାକେ ଦେଲେ, ଖୁବ୍ ଭଲ୍ ଲାଗଲା। ଆର୍ ଇ ଗାଁଟା ବେଶୀ ଭଲ୍ ଲାଗୁଛେ, ଆର୍ ଇନ ପ୍ରୋଗ୍ରାମ କରୁଛୁ ବି ବେଶୀ ଭଲ୍ ଲାଗୁଛେ। କେନ୍ ଅଭିନୟ କରସନ୍, ନାଟର ନାଁ ଟିକେ କହେବେ? ଠିକ୍ ଅଛେ ଆଜ୍ଞା। ଏ ନାଟର ନାଁ ହେଲା ସୁଖ ସାତ ପର ଦୁଃଖ ନିଜର, ଭାଇ ଭାଙ୍ଗିଦେଲା ଭଉଣୀ ଘର। ଆର୍ ମୁଇଁ ଯେନ୍ ଇନ ଅଭିନୟ କରୁଛେଁ, ବର୍ତ୍ତମାନ ମୁଇଁ ସେକେଣ୍ଡ ହିରୋ ଅଭିନୟରେ କରୁଛେଁ। କେନ୍ତା ଲାଗ୍ସି ଆପଣ ମାନକେ ଇ ନାଟ କରବାକେ? କେନ୍ ପ୍ରକାରରେ ଆପଣ ମାନଙ୍କର, ଯେନ୍ ଘୋଷା ବିଦ୍ୟା ବୋଲସନ୍, ନାଟ ଯଦି ନେଇ ଘୋଷଲେ ଭଲ୍ ବି ନେଇ ହୁଏ। ତ କେନ୍ତା କରସନ୍ ଆଜ୍ଞା? ଆଖଡ଼ା ସାଲ କେନ୍ ପାଖେ କରୁଛନ୍? ହଁ, ନିହାତି ସାର୍, ଏଇଟା ପ୍ରତ୍ୟେକ ନାଟ ପାର୍ଟି ଯେକୌଣସି ଅନୁଷ୍ଠାନ ହେଲେ ବି ବର୍ଷକେ ଥରେ ତାଙ୍କର ଷ୍ଟୋରି ହଉ କି ଆମେ ବର୍ତ୍ତମାନ ଏବେ ଇ ପାର୍ଟି ନ ଅଛୁଁ, ଆସନ୍ତା ବର୍ଷ ସେ ପାର୍ଟି ଗଲେ ବି ଆମକେ ସେଟା ସ୍କ୍ରିପ୍ଟ ଦିଆଯିବା। ତ ସେ ସ୍କ୍ରିପ୍ଟକେ ଘୋଷି କରି ସେଟାର ଆଖଡ଼ା କରାଯାଇସି। ତ ଇନ ବି ସେମ୍ ସେନ୍ତି ଏକା ହେଲା। ତ ଇନ ବି ଆସିକିନା ଆମେ ଆଖଡ଼ା କଲୁ। ଆଗେ ମୁଇଁ କରୁଥିଲି କେନ୍ଦୁବନ୍ଧ ପାର୍ଟିରେ, ତ ଏବେ ଇ ବର୍ଷ ଇନ ଆସଲି। ତ ଇନ ଆସଲାକେ ବି ଆମକେ ସ୍କ୍ରିପ୍ଟ ଦିଆ ହେଲା, ତାରପରେ ଇନ ଆମେ ରିହର୍ସାଲ କରଲୁ ଆର୍ ପ୍ରୋଗ୍ରାମ ଆଗକେ ବଢ଼େଲୁ। କାଣା କହବେ ଆଜ୍ଞା, ଯେନ୍ ଆଖଡ଼ା ସାଲ ନ ଆପଣ ମାନେ ଗୁଟେ ଗୁଟେ ବଡ଼ ବୀର ଏ, ଯେହେତୁ କଳାକାର ଗୁଟେ ଜୀବନରେ ଗରିବ ଥିସନ୍, ବାକି ଆଜି ଆପଣ 2 ନମ୍ବର ହିରୋ ରୋଲ କରୁଛନ୍, କାଣା କହବେ? ମୁଇଁ ବହୁତ ଖୁସିର କଥା ଏ। ଆଉ ଆମର୍ ଦର୍ଶକ ମାନେ ଯେନ୍ ଆମକେ ପିଆର ଦଉଛନ୍, ସଦା ସର୍ବଦା ଆମକେ ଏନ୍ତି ଦଉଥିଅନ୍, ଯେହେତୁ ଆମେ ବି ଆଗକେ ବଢ଼ବାକେ ଖୁସି ଲାଗବା। ଆରୁ ଆମକେ ବି ସବୁବେଲେ ଇଚ୍ଛା ପ୍ରକାଶ ଏନ୍ତି ଆଗକେ ବଢ଼ବା ଲାଗି ସବୁବେଲେ ହଉଥିବା। କିନ୍ତୁ ଏତ୍କି ଗୋଟେ ଖୁସିର କଥା ଏ ଯେ ମୁଇଁ ଭାବି ବି ନାଇଁ ଥି ଯେ କେବେ ହିରୋ ରୋଲ କରବି ବୋଲି କରି, କି ନାଟ୍ୟ ଜଗତରେ ଆସବି ବୋଲି କରି ମୋର ବି କେବେ ଡ୍ରିମ୍ ନି ଥିଲା। ଏଟା ହଠାତ୍ ସବୁ ଦେଖୁ ଦେଖୁ ଏକା ନିକା ଆମର ବି ଗୋଟେ ମନ ଜାଗ୍ରତ ହେସି ଯେ ଆମେ ବି ନାଟ ଦେଖି ଗଲା ବେଲେ ଲାଗ୍ସି ଯେ ନିକା ନାଇଁ, ଆମେ ବି ଗୋଟେ ଏନ୍ତି ହିରୋ କରତୁ କି ଆର୍ ଯେକୌଣସି ରୋଲ ବି କରତୁ, ଛୋଟିଆ ମୋଟିଆ ଯାହା ବି ହେଲେ ଆମକେ ବି ଭଲ୍ ଲାଗତା ବୋଲି କରି ସେ ଖୁସିରୁ ଏକା ମୋକେ ଆଜକେ ଏତ୍କି ଦୂର ଆସିଛେ। ଆପଣଙ୍କର ଗୁରୁର ନାଁ କେନ୍? ମୋର୍ ସର୍ବପ୍ରଥମେ ଗୁରୁ ହେଲା ଦିନେଶ ଦୈତାରୀ, ଯେନ୍ଟା କି ଆମର୍ ଭିକାରୀ ଦୁର୍ଗାର ତାଙ୍କର୍ ଗୁରୁ, ମୋର୍ ବି ସେଟା ଗୁରୁ ଏ। ତ ଆମେ ସେନ କେନ୍ଦୁବନ୍ଧ ପାର୍ଟିରେ ମୁଇଁ ସେନରୁ ଏକା ମୁଇଁ ହିରୋ ଅଭିନୟରେ ଆସଲି। ତାରପରେ ଏବେ ଇ ଯେନ୍ ସରଗିବାହିଲି ପାର୍ଟିରେ ଅଛୁଁ, ଇନ ହଉଛନ୍ ଆମର୍ କେଶରୀ ଖରସେଲ, ଆମର୍ ଗୁରୁଙ୍କର ନାମ ଇନର୍। ଇ ନାଟର ଯେନ୍ ଷ୍ଟୋରିଟା ଟିକେ ବତାବେ, ଦର୍ଶକ ମାନେ ଅପେକ୍ଷା କରୁଛନ୍। ଏ ନାଟର ଷ୍ଟୋରି ହେଲା, ମୋର୍ ନିଜର୍ ଇନ କି ଯେନ୍ ଭୂମିକା କରୁଛେଁ, ସେନ ଷ୍ଟୋରି କହୁଛେଁ। ଆମେ ହଉଛୁଁ ଗୋଟେ ଗରିବ୍ ମାର୍ ପୁଅ ଝିଅ। ଆମର୍ ବାପା ଏଟା ଆମର୍ ଜନ୍ମ କାଲରୁ ଆମର୍ ପିତାକେ ନେଇ ଦେଖିଥାଉଁ ନା। ତ ସେ ମା ନିକେ ଫୁଲ୍ ବେପାର କରି କରି ଆମକେ ପେଟ୍ ପୋଷବାଟେ, ଆରୁ ଆମକେ ବଡ଼ା ସଡ଼ା କରବାଟେ। ତ ମତେ ଛୋଟ ବେଲରୁ ମତେ ସ୍କୁଲରେ ଆମର୍ ଯେନ୍ ଆଶ୍ରମରେ ଛାଡ଼ି ଦେଇଥିସନ୍ ଛୋଟ ବେଲରୁ। ତ 22 ବର୍ଷ ହେଲା ପରେ ମୁଇଁ ଫିରସି। ସେତ୍କି ବେଲେ ମୋର୍ ବିଦ୍ୟା ଶିକ୍ଷା ସବୁ ଶେଷ କରି କରି ମୁଇଁ ଫିରସି ଘରକେ। ଘରକେ ଫିରୁ ଫିରୁ ଯେତେବେଲେ ଘରକେ ଆଇବି, ତ ସେତ୍କି ବେଲେ ମୋର୍ ମା ଫୁଲ୍ ବିକି ଯାଇଥିବା, ତାରପରେ ସେନ ମୋର୍ ଭେନ୍ ଗୋଟେ ଲୋକ୍ ଥିବା। ଥିଲା ପରେ ମୁଇଁ ସେ ମୋର୍ ଭେନ୍‌କେ ପଚରାବି, ଇନର୍ ସେ ମୋର୍ ଷ୍ଟୋରିର ମୋର୍ ଭଏନର୍ ନାଁ ହଉଛେ ସୁକନ୍ୟା, ଆର୍ ମୋର୍ ଫୁଲବାଲି ଯେନ୍ ମା ରୋଲ୍ ଅଭିନୟ କରେ ସେ ମାର୍ ନାଁ ହଉଛେ ସୁପ୍ରଭା। ତ ଯେତେବେଲେ ସେ ଭଉଣୀ ପାଖକେ ଆସବି, ଘରେ ଆସଲା ପରେ ଭଉଣୀକେ ପଚାରବି, "ଆରେ ଭଉଣୀ, ମା କାହିଁ ଗଲେ?" ବୋଲି କହିଲା ପରେ ସେ ଭଉଣୀ ବୋଲବେ, "ନାଇଁ, ନାଇଁ ଭାଇ, ଆମର୍ ମା ତ ଯାଇଛନ୍ ଫୁଲ୍ ବିକବା ଲାଗି।" ହେଲେ ଭଉଣୀ ଏତେ ସନ୍ଧ୍ୟା ହେଇଗଲା, ଏ ତ ଦେଖୁ ଦେଖୁ ରାତି ମଧ୍ୟ ଆସି ଯାଉଛି, ହେଲେ ଏଯାଏଁ କାହିଁକି ଆସିଲେନି? ହେଲେ ଭଉଣୀ, ମତେ ତ ମୋ ମନରେ ସନ୍ଦେହ ଜାଗୃତ ହଉଛି। ମତେ ଯେମିତି ହେଲେ ବି ମାଙ୍କୁ ଖୋଜିବା ପାଇଁ କିଛି ଦୂର ବାଟ ଯିବାକୁ ପଡିବ ବୋଲିକରି ଆଜ୍ଞା ଏମିତି କହିଲା ପରେ, ତାରପରେ ସେ ଭଏନକେ ସେନ ଘରେ ଛାଡି ଦେଇକରି, ଠିକ ଅଛେ, ମୁଇଁ ଯାଉଛେଁ, ମୋର୍ ମାକେ ଖୋଜି ବୋଲିକରି ସେନ ଘରେ ମାକେ ଖୋଜବା ଲାଗି ଯିବି। ତ ଯାଉ ଯାଉ ସେନ ଆମର ଯେନ୍ ଫାର୍ଷ୍ଟ ହିରୋଇନ, ତାକେ ସେନ ଭିଲେନ ରେପ୍ ସିନ୍ ସେଟା ଚାଲିଥିବା ସେନ। ଆର୍ ମୁଇଁ ଯାଉ ଯାଉ ସେନ ପହଞ୍ଚି ଯିବି। ପହଞ୍ଚଲା ପରେ ସେ ହିରୋଇନକେ ସେନ ରକ୍ଷା କରି କରି ସେନ ପରେ ଆମର ହିରୋ ହିରୋଇନର ଲଭ୍ ହେବା। ଲଭ୍ ହେଇ ସାରଲା ପରେ ଆମେ ତାକେ କହିବି ଯେ ନେଇ, ମୁଇଁ ତ ଆର୍ କାମ ନେ ମୁଇଁ ବାହାରିଛେଁ, ଫେର୍ ଏନେ ସନ୍ଧ୍ୟା ସମୟ ରାତ ହେଇଯାଉଛେ ନା, ମତେ ଯେନ୍ତା କରି ବି ଯିବାର ପଡବା ବୋଲିକରି କିଛି ବାଟ ଯାଏଁ ସେ ହିରୋଇନକେ ଛାଡି ଦେଇକିନା ମତେ ଫେର୍ ଯିବାର ପଡସି। ତାରପରେ ଆସୁ ଆସୁ ନେଇ ପାଇକରି ଫେର୍ ଘରକେ ଆସବା ବେଲେ ଆର୍ ଫେର୍ ଭାବସି, ନେଇ, ମୁଇଁ ତ ତାକେ କଥା ଦେଇଛେଁ ହିରୋଇନକେ ବୋଲିକରି ସେନ। ଆଜ୍ଞା, ମେନ୍ ହିରୋଇନକେ ଯେନ୍ ମେନ୍ ହିରୋ ବିହା ହେସନ୍ କି ଆପଣ ବିହା ହେସନ୍? ନାଇଁ, ନାଇଁ, ମେନ୍ ହିରୋଇନକେ ମୁଇଁ ବିହା ହେସି। ହଏ, ଆର୍ ମୋର୍ ଭଏନ ଯେନ୍ଟା ଥିବା ସେଟାକେ ମେନ୍ ହିରୋ ବାହା ହେବା। କେନ୍ତା ଲାଗୁଛେ ପଲସଦାକେ ଆସିକରି? ବହୁତ ଖୁସିର କଥା ଆଜ୍ଞା, ପଲସଦାକେ ଆସିକରି। ଆରୁ ଇନ ଆଗେ ବି କରିଥିଲେ ବୋଡେନ୍ ପାର୍ଟି, ଯେନ୍ କି ପ୍ରିୟଙ୍କା ହିରୋଇନ ବଲବାଟା କେନ୍ଦୁବନ୍ଧରେ ବର୍ତ୍ତମାନ ଅଛତ୍, ସେମାନେ ବି, ସେମାନେ ସାଙ୍ଗେଟା କରୁଥିଲୁ ଆମେ କେନ୍ଦୁବନ୍ଧରେ। ସେ ଭାଇ ବି ମୋକେ ଫୋନ କଲେ, କହେଲେ ସେନ ପ୍ରୋଗ୍ରାମ ଖୁବ୍ ଭଲ୍ ହେସି, ଆର୍ ତମର ଇନର ଶିବ ମନ୍ଦିର ବିଷୟରେ ବି ଚର୍ଚ୍ଚା ପକେଇଥିଲେ, ସେନର ମନ୍ଦିର କାମ କେତେ ଦୂର ଗଲା ବୋଲିକରି। ଆର୍ ସେନ ପ୍ରୋଗ୍ରାମ କର, ବହୁତ ଭଲ୍ ଲାଗ୍ସି, ଆମେ ଶିବରାତ୍ରିରେ କରିଥିନୁ ବୋଲିକରି ସେ ଭାଇ ବି ମତେ କହୁଥିଲେ। ତ ବହୁତ ଖୁସିର କଥା ଆଜ୍ଞା ଯେ ଆମେ ଏଇ କଳାକାର ଦୁନିଆରେ ଅଛୁଁ ଆର୍ ଆଗକେ ବଢୁଥିମୁ ବୋଲିକରା ଆମର ଆଶା ଏଇ ବିଶ୍ୱାସ। ଆର୍ ଦର୍ଶକ ବନ୍ଧୁ ମାନକେ ମୋର୍ ସଦା ସର୍ବଦା ମୋର୍ ଭକ୍ତିର ସହିତ ପ୍ରଣାମ। ଆର୍ ଆମକୁ ଏମିତି ସବୁବେଲେ ସଦା ସର୍ବଦା ଏମିତି ଖୁସି ଭରା ପ୍ୟାର ଦଉଥିଅ, ଆମେ ବି ଆଗକେ ବଢୁଥିମୁ ତମର ପ୍ୟାର ପେଇକରି। ଏତ୍କି ମୋର୍ କହେବାର ବିଶ୍ୱାସ ହେ।